ଇଟା ଦେଖୁନ୍ ହରିଶଙ୍କର ମନ୍ଦିର୍। ମନ୍ଦିର୍ ଦେଖୁନ୍ କେନ୍ତା ଭଲ୍ ଅଛେ କି ନି। ଇଟା ହଉଛେ ହନୁମାନ ମନ୍ଦିର୍, ଇଟା ହଉଛେ ଶିବ ମନ୍ଦିର୍। ତାପରେ ଦେଖୁନ୍, ଇଟା ଜଙ୍ଗଲ ଭିତରେ ମନ୍ଦିର୍ ଅଛେ, କେନ୍ତା ସୌନ୍ଦର୍ଯ୍ୟ ଦିଶୁଛେ। ଇଟା ଦେଖୁନ୍ କେନ୍ତା ବଢ଼ିଆ ଦିଶୁଛେ। ଭଗବାନଙ୍କର କାରୁକାର୍ଯ୍ୟ ଭଲ୍ ଲାଗୁଛେ। ଜଙ୍ଗଲ ଭିତରେ ମନ୍ଦିର୍ ଅଛେ, ଦେଖୁନ୍। ବହୁତ ବଢ଼ିଆ ଦିଶୁଛେ। ଇଟା ଝରନ୍ ପାଏନ୍ ଅଛେ। ପାଏନ୍ କେନ୍ତା ଝରି ଯାଉଛେ ଦେଖୁନ୍, ସୁନ୍ଦର ଲାଗୁଛେ। ଲୋକମାନେ ଗାଧଉଛନ୍। ଏନେ ଗାଧଲେ ପବିତ୍ର ହେସି। ସବୁ ପାପ୍ ଧୁଇ ଯିବା ଏନେ ଯେନ୍ ଗାଧବ। ବୁଲି ଆସୁନ୍ ଇନକେ, ଦେଖବେ କେନ୍ତା ମଜା ଅଛି। ଆର୍ ଭଗବାନକେ ଇନେ ଗାଧେଇ କରି ଦର୍ଶନ କରି ଯିବେ ବୋଲେ ପବିତ୍ର ମନରେ ସବୁ ମନସ୍କାମନା ପୂର୍ଣ୍ଣ ହେବା। ଇଟା ମନ୍ଦିର୍ ଦେଖୁନ୍, କେନ୍ତା ଭଲ୍ ଦିଶୁଛେ, ପୁରା ସୌନ୍ଦର୍ଯ୍ୟ ଦିଶୁଛେ। ଆର୍ ଇଟା ଲେଖା ହେଇଛେ ହରିଶଙ୍କର, ଦେଖୁନ୍ ରାସ୍ତାରେ। ଆର୍ ଇଟା ପାଏନ୍ ଥି ଗାଧୁଛନ୍, ସ୍ଲେଟ୍ ପଥର ସର୍ଲି କରି ଗାଧୁଛନ୍। ଦେଖୁନ୍, ଇନକେ ଆସିକରି ଏନ୍ତାରେ ଗାଧବ, କେନ୍ତା ମଜା କରି ଗାଧୁଛନ୍ ସବୁ ଭକ୍ତଗଣ, ଦେଖୁନ୍। ଆର୍ ଏନ୍ତା ତ ଗାଧବ, ଏନ୍ତା ଦେଖବ, ଆର୍ ଆସୁନ୍ ବୁଲି ଦିନେ। ଆର୍ ଆମର୍ ହରିଶଙ୍କର ମନ୍ଦିର୍ କେନ୍ତା ଅଛେ, କମେଣ୍ଟ ମାଧ୍ୟମରେ କହେବେ। ସବସ୍କ୍ରାଇବ୍ କରବେ, ଭଲ୍ ଲାଗୁଛେ ବୋଲେ ସବସ୍କ୍ରାଇବ୍ କରବେ, ଆର୍ ଭଲ୍ ନି ଲାଗଲେ ନାଇଁ କରବେ। ଠିକ୍ ଅଛେ। दोस्तों, हमारे मंदिर को जरूर देखिएगा। ये बहुत अच्छा और बहुत सुंदर भी है। और आप एक लाइक और एक सब्सक्राइब और एक बिलियन भी कर दीजिएगा। ये मेरी आखिरी इच्छा है।